ଇ କଥାନି ହଉଛେ ଗୁଟେ ହରିଣ୍ ଆଉ ଗୁଟେ କୁମ୍ଭୀର୍‌ର। ଶଗଡ଼ା ନଦୀନେ କୁମ୍ଭୀର୍ ଗୁଟେ ରହୁଥିଲା। ଦିନେ ସେ ନଦୀକେ ହରିଣ୍ ଗୁଟେ ପାଏନ୍ ପିଇ ଆସ୍ଲା। ତାର୍ ପରେ ହରିଣ୍‌କେ ଦେଖିକରି କୁମ୍ଭୀର୍ ଭାବଲା, ଆଏଜ୍ ତାକେ ସାଙ୍ଗ ବନାସି, କେବେ ମଉକା ମିଲଲେ ଖାଇଦେବି। କୁମ୍ଭୀର୍ ହରିଣ୍‌କେ ଡାକଲା ଆଉ ତାର୍ ମିଠା ମିଠା କଥାନେ ହରିଣ୍‌କେ ଫସେଇ ଦେଲା। ତାର୍ ପରେ ହରିଣ୍ ଆରୁ କୁମ୍ଭୀର୍ ଦୁଇ ଜଣ ସାଙ୍ଗ ହେବାକେ ଲାଗଲେ। ଗୁଟେ ଦିନ କୁମ୍ଭୀର୍ ହରିଣ୍‌କେ କହେଲା, ମିତ, ଗୁଟେ ଜାଗାକେ ଯିବ କେଁ? ନଏଦ୍ ତେନେ ପାରେ ଗୁଟେ ବଗିଚା ଅଛେ। ସେନେ ପାଚଲା ପାଚଲା ଫଲ୍ ଖୁବ୍ ଅଛେ। ଚାଲ, ମୋର୍ ପିଠିନେ ବସ, ମୁଇଁ ତମକେ ଖୁଏଇ କରି ଆନବି। ତାର୍ ପରେ ହରିଣ୍‌କେ ପିଠିନେ ବସେଇ କରି କୁମ୍ଭୀର୍ ନଦୀ ପାର୍ କରାଲା। ନଦୀ ତେନେ ପାରେ ପହଞ୍ଚି କରି ହରିଣ୍ ସେ ବଗିଚାକେ ଗଲା। ବଗିଚାନେ ପାଚଲା ପାଚଲା ଫଲ୍ ଦେଖିକରି ବହୁତ ଖୁସ୍ ହେଇଗଲା ଆରୁ ଫଲ୍ ଖାଏବାକେ ଲାଗଲା। ସେତ୍କି ବେଲେ ବଗିଚାର୍ ମାଲିକ୍ ସିଂହ ତାକେ ଦେଖିକରି କୁଦାଲା। ତାର୍ ପରେ ହରିଣ୍ ଯେନ୍ତା ସେନ୍ତା କରି କୁମ୍ଭୀର୍ ପାଖ୍କେ ଆସିକରି ତାର୍ ପିଠିନେ ବସିଦେଲା। ତାର୍ ପରେ କୁମ୍ଭୀର୍ ହରିଣ୍‌କେ ନଦୀ ଭିତରେ ନେଲା ନେଲା ଆରୁ ମଝିନେ ରହିଗଲା। କାଣା ହେଲା ମିତ, ରସିଗଲ କେଁ? ତୋର୍ ପେଟ୍ ପୁରଲା ଯେ ହେଲା ନା କେଁ? ଏବେ ମୋର୍ ପାଲି। କୁମ୍ଭୀର୍ ଆଗରୁ ତ ମିତ ମିତ ବୋଲୁଥିଲା, ଏବେ ହଠାତ୍ ତୁଇ ତା କଲା। ହରିଣ୍ ତ ବହୁତ ଚତୁର୍ ଆଉ ଚାଲାକ୍। ସେ କୁମ୍ଭୀରର୍ କଥାବାର୍ତ୍ତାନେ ଜାନିଗଲା ଯେ ସେ ତାକେ ଖାଏବାକେ ପ୍ଲାନ୍ କରିଛେ। ତାର୍ ପରେ ସେ ଗୁଟେ ବୁଦ୍ଧି କଲା ଆରୁ କହେଲା, ମୋର୍ ଗୁଟେ ଲୋକର୍ ଓଜନ୍‌କେ ସମ୍ଭାଲି ନାଇଁ ପାରିକରି ରସିଗଲ ନା ମିତ? କାଲ୍‌କେ ମୋର୍ ଦାଦା ଭାଲୁକେ ବି ଆନିକରି ଆସ୍ବି ଭାବୁଥିଲି। ତମେ ଆରୁ ଆମର୍ ଦୁଇ ଭାଇର୍ ଓଜନ୍‌କେ ଆରୁ ସମ୍ଭାଲି ପାରସ ତାକେ? ତାର୍ ପରେ କୁମ୍ଭୀର୍ ଭାବଲା, ଏତାକେ ଖାଇଲେ କିଛି ଲାଭ୍ ନାଇଁ ନା, କାଏଁ ଯେ କି କାଲ୍‌କେ ଇ ତାର୍ ଭାଇକେ ଆନିକରି ଆସ୍ବା, ଦୁଇ ଭାଇକେ ଏକାସନେ ଖାଇବି। ଆଜି ଏତାକେ ଛାଡ଼ିଦେସି। ତାର୍ ପରେ କୁମ୍ଭୀର୍ ହରିଣ୍‌କେ ନେଲା ଆରୁ ନଏଦ୍ ଖଣ୍ଡିନେ ଛାଡ଼ିଦେଲା। ନଦୀନୁ ବାହାରି କରି ହରିଣ୍ କୁମ୍ଭୀର୍‌କେ କହେଲା, ତୁଇ ମତେ ଖାଏବାକେ ପ୍ଲାନ୍ କରିଥିଲୁ, ମତେ କେଁ ବେଡ଼ା ଭାବଲୁ କେଁ ଯେ ଏତେ ସହଜନେ ଖାଇଦେବୁ? ଏନ୍ତା କରି ହରିଣ୍ କୁମ୍ଭୀର୍‌କେ ଭୁକୁଆ ବନାଲା ଆରୁ ତାର୍ ଜୀବନ ବଞ୍ଚାଲା। ଇ କଥାନିନୁ ଆମେ ଶିଖ୍ଲୁଁ ଯେ ଉପସ୍ଥିତ ବୁଦ୍ଧି ଯୋଗୁଁ ହରିଣ୍ ବଞ୍ଚଲା। ହେନ୍ତା ଆମେ ବି ବୁଦ୍ଧି ଖଟେଇ କରି ବହୁତ ସମସ୍ୟାନୁ ବାହାରି ପାରମା। ଏନ୍ତା କଥାନି କାଜେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ଘଣ୍ଟି ଚିହ୍ନାକେ ଦବେଇ ଦିଅ।